ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା। ଆଜିର ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେ ଚିକେନ କଷାର ରେସିପି। ଆମେ ଆଜି ବନାମା ବିନା ବଟା ମସଲାରେ ଚିକେନ କଷା। ଆମେ ଛେଚା ମସଲା ଆଜିକା ୟୁଜ୍ କର୍ମା ଆଉ ବହୁତ ଟେଷ୍ଟି ଲାଗ୍ସି ଆମର ଛେଚା ମସଲାରେ ବି ଚିକେନ କଷା। ଯଦି ଆପଣ ବାହାରେ ରହୁଛନ୍, ହଷ୍ଟେଲରେ ରହୁଛନ୍, ତ ଆପଣକେ ବହୁତ କାମ ଆସ୍ବା। ବହୁତ ଥର ବନେଇଥିବେ, କିନ୍ତୁ ଛେଚା ମସଲାରେ। ଆଜି ମୁଇଁ ପୁରାପୁରି ଅଲଗା ଟାଇପର ବତାବି। ସେଇ ମସଲା ଦେମା, ସେମ୍ ମସଲା ଦେମା, କିନ୍ତୁ ତାର ଟେଷ୍ଟ ପୁରାପୁରି ଅଲଗା ହେବା। ତ ଭିଡିଓକେ ପୁରା ଭାବେ ଦେଖିବେ, ସ୍କିପ୍ ନି କରବେ। ଭିଡିଓ ଭଲ୍ ଲାଗବା ବେଲେ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ଥିବେ ତ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ମୁଇଁ ଇନେ 700 ଗ୍ରାମର ଚିକେନ ନେଇଛେଁ, ତାକେ ଭଲ୍ ଭାବେ ସଫା କରିଦେଇଛେଁ। ଏବେ ସେଥିରେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି, ହଳଦୀ ପାଉଡର 1 ଚାମଚ ଦେଇଦେବି, ଆଉ ଇନେ ନେଇଯିବି ସୋରଷୋ ତେଲ 2 ବଡ଼ ଚାମଚ, ଆଉ ଭଲ୍ ଭାବେ ସବୁକେ ମୁଇଁ ମିଶେଇଦେବି ଚିକେନ ସାଙ୍ଗେ। ଚିକେନ ଆମେ ବଡ଼ ପିସ୍ ନେଇଛୁଁ, ଯେନ୍ତା ଆମେ ନର୍ମାଲି ଆମେ ଚିକେନ ତରକାରୀ ସାଙ୍ଗେ ଆମେ ଯେନ୍ତା ନେସୁଁ ନା, ତାନୁ ଟିକେ ବଡ଼ ଅଛେ। ଦେଖବାର୍ ଲାଗି ବି ଭଲ୍ ଲାଗବା ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ତ ଇନେ ମୁଇଁ ସବୁ ମସଲା ସାଙ୍ଗେ ଭଲ୍ ଭାବେ ମିଶେଇ ଦଉଛେଁ, ଆଉ ଇନେ ଭଲ୍ ଭାବେ ମିଶେଇ ଦେଇଛେଁ, ଦେଖିପାରୁଥିବେ। ଆଉ ତାକେ ଆମେ କଭର କରି କରି 20ରୁ 30 ମିନିଟ୍ ଆମେ ରଖିଦେମା। ଆମେ କାଏଁଜେ ରଖସୁଁ କି, ଯଦି ଆମେ କଭର କରି କରି ରଖି ଦଉଛୁଁ 30 ମିନିଟ୍, ତ ସେଟା ବହୁତ ସ୍ମୁଥ୍ ହେସି, ସିଝବା ଲାଗି ବେଶୀ ଟାଇମ୍ ବି ନି ଲାଗେ ଆଉ ବହୁତ ବଢ଼ିଆ କରି ସିଝସି। ଏବେ ଆମେ ତାର୍ ଲାଗି ମସଲା ଆମେ ରେଡି କର୍ମା। ତ ଇନେ ମୁଇଁ ପିଆଜ ନେଇଯାଇଛେଁ 200 ଗ୍ରାମର, ତାକେ ଲମ୍ବା ସାଇଜରେ ମୁଇଁ କାଟି ଦେଇଛେଁ। ଆଉ ଇନେ ନେଇଛେଁ 3 ଇଞ୍ଚର ଅଦା। ଅଦାର କ୍ୱାଣ୍ଟିଟି ମୁଇଁ ଇନେ ଟିକେ ବେଶୀ ନେଇଛେଁ। ଆଉ ନେଇଯାଇଛେଁ ଲେସୁନ୍ 20ରୁ 30ଟା କଲି, ଆଉ ଇନେ ଦୁଇଟା କଞ୍ଚା ଲଙ୍କା। କଞ୍ଚା ଲଙ୍କାର କ୍ୱାଣ୍ଟିଟି ଆପଣ କମ୍ ବେଶୀ କରିପାରବେ, କିନ୍ତୁ କଞ୍ଚା ଲଙ୍କା ହିଁ ନେବେ, ବହୁତ ଟେଷ୍ଟି ଲାଗ୍ସି ଆମର ଚିକେନରେ। ଏବେ ଆମେ ସବୁ ମସଲାକେ ହେମଦସ୍ତାରେ କୁଟିଦେମା, କିନ୍ତୁ ସବୁଟା ଅଲଗା ଅଲଗା କୁଟମା। ଆଉ ଇନେ ପିଆଜରୁ ଟିକେ ନେଇଯିମା ଆଉ କୁଟମା, ବାକି ପିଆଜଟା ଆମେ ତେଲରେ ଭାଜମା। ତ ଇନେ ଦେଖିପାରୁଥିବେ, ଲେସୁନ୍ ଆଉ କଞ୍ଚା ଲଙ୍କାକେ ଗୁଟେରେ କୁଟିଛେଁ, ଆଉ ଅଦାକେ ଅଲଗା କୁଟିଛେଁ, ଆଉ ପିଆଜକେ ବି ଅଲଗା କୁଟିଛେଁ। ଏବେ ଆମେ ଯିମା ବନାବାର ପ୍ରୋସେସରେ। ତ ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ, ଆଉ କଢ଼େଇ ଭଲ୍ ଭାବେ ଗରମ ହେଇଗଲାନ। ଏଥିରେ ଏବେ 1 କପ୍ ମୁଇଁ ସୋରଷୋ ତେଲ ଆଡ୍ କରିଦେବି। ତ ସୋରଷୋ ତେଲର କ୍ୱାଣ୍ଟିଟି ଆପଣ ଟିକେ ବେଶୀ ନେବେ ହେଲେ ଆମର ଚିକେନ କଷାଟା ନା ବହୁତ ଟେଷ୍ଟି ଲାଗ୍ସି। ତ ତେଲକେ ଆମେ ଭଲ୍ ଭାବେ ଟିକେ ଗରମ ହେବା ଲାଗି ଛାଡ଼ିଦେମା। ଆଉ ଇନେ ନେଇଯାଇଛେଁ କିଛି ଗୋଟା ମସଲା, ଚାରିଟା ଛୋଟ ସାଇଜର ଇଲାଚି, ଗୋଟେ ବଡ଼ ଇଲାଚି, ଖଣ୍ଡେ ଦାଲଚିନି, ଚାରିଟା ଲବଙ୍ଗ ଆଉ ଛଅରୁ ସାତଟା ଆମେ ଗୋଲମରିଚ ନେଇଯିମା। ତାକେ ଆମେ ଭଲ୍ ଭାବେ କୁଟିଦେମା। ଆଉ ଇନେ ଦେଖିପାରୁଥିବେ, ମୁଇଁ ଟିକେ ଦରଦରା କୁଟିଛେଁ ଆଉ ତେଜପତର ଦୁଇଟା ଦେଇଛେଁ। ଆମେ ସବୁ ସବଜିରେ ଆମେ ଦେଖବେ ଗୋଟା ମସଲାକେ ଆମେ ତେଲରେ ଛାଡ଼ି ଦେସୁଁ, କିନ୍ତୁ ଥରେ କୁଟି କରି ନେବେ, ଦେଖବେ ବହୁତ ବଢ଼ିଆ ଲାଗ୍ସି। ଆଉ ଯେତେବେଲେ ଆମର ମସଲା ଟିକେ ହାଲକା ଭାଜି ହେଇଯିବା, ଆମେ ପିଆଜଟା ଯେନ୍ ଅଲଗେଇ କରି ରଖିଥିଲା, ସେ ପିଆଜଟା ଆମେ ଇନେ ଦେଇଦେମା ଆଉ ଲାଲ ହେବାର ଯାଏ ଆମେ ତାକେ ଭାଜିଦେମା। ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ଆଉ ଇନେ ଆମର ପିଆଜ ଭଲ୍ ଭାବେ ଲାଲ ହେଇଯାଇଛେ। ଏବେ ଆମେ କାଣା କର୍ମା, ଯେନ୍ କୁଟି କରି ରଖିଥିଲା ଆମର ମସଲା ଗୁଡ଼ାକ, ସେଟା ଇନେ ଆଡ୍ କର୍ମା। ତ ପହେଲା ଆମେ ଯେନ୍ କୁଟି କରି ରଖିଥିଲା ପିଆଜଟା, ସେଟା ପହେଲା ଦେଇଦେମା ଆଉ ତାକେ କିଛି ମିନିଟ୍ ଯାଏ ଆମେ ଭାଜିଦେମା। ତ 1ରୁ 2 ମିନିଟ୍ ଯାଏ ତାକେ ଆମେ ଭଲ୍ ଭାବେ ଭାଜମା। ଇନେ ଆମେ ଯେନ୍ ସେକେଣ୍ଡ ଥର ପିଆଜଟା ଆଡ୍ କଲା, ସେ ପିଆଜ ଯଦି ଆପଣ ଦେବେ ହେଲେ ଆପଣଙ୍କର ଗ୍ରେଭିଟା ବହଲିଆ ହେବା ଆଉ ବହୁତ ସ୍ମୁଥ୍ ହେବା। ଆଉ ଇନେ ଆମର୍ ପିଆଜ ବି ଭଲ୍ ଭାବେ ଟିକେ ଭାଜି ହେଇଗଲାନ। ଏବେ ଆମେ ଯେନ୍ ବାକି ମସଲାଟାକେ ଆଡ୍ କର୍ମା। ତ ଏବେ ମୁଇଁ ଆଡ୍ କରିଦେବି, ଆମେ ଯେନ୍ ଲେସୁନ୍ ଆଉ କଞ୍ଚା ଲଙ୍କାର ଯେନ୍ ଛେଚା ବନେଇଥିଲା, ସେଟାକେ ଆଡ୍ କର୍ମା ଆଉ ଅଦାକେ ଆଡ୍ କରିଦେମା। ତ ଏକା ସାଙ୍ଗେ ଦୁହିଟାକେ ଆଡ୍ କରିଦେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଅଦାର କ୍ୱାଣ୍ଟିଟି ବେଶୀ ନେଇଛେଁ। ଚିକେନ ହଉ, ମଟନ ହଉ, ଆପଣ ଅଦାର କ୍ୱାଣ୍ଟିଟି ଟିକେ ବଢ଼େଇ କରି ନେବେ ନା, ତ ଚିକେନ ଆମର ବହୁତ ବଢ଼ିଆ କରି ହେସି, ବହୁତ ଟେଷ୍ଟ ଲାଗ୍ସି। ତ ଇନେ ମୁଇଁ ଦୁହି ମସଲା ଦେଇକରି ଭଲ୍ ଭାବେ ଇନେ ଭାଜିଦେବି। ତ ଟିକେ ଲେସୁନର କଞ୍ଚା ସ୍ମେଲ ଯିବାର ଯାଏ ଆପଣ ଭାଜବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଭାଜି ଦଉଛେଁ। ଯେହେତୁ ଆମର ବଟା ମସଲା ନୁହେଁ, ଆମର କୁଟା ମସଲା ଏ, ତ ଆମେ ଇନେ ଭଲ୍ ଭାବେ ଟିକେ ଭାଜମା। ତ ବହୁତ ଜଲ୍ଦି ଭାଜି ହେଇଯିସି, ଆପଣ ମିଡିୟମ ଆଞ୍ଚରେ ହିଁ ମସଲାକେ ଭାଜବେ। ଆଉ ଇନେ ମୁଇଁ ଭାଜି ଦଉଛେଁ। ଏବେ ଇଟା ଟିକେ ଭାଜି ହେଇଗଲା। ଏବେ ଆମେ ପାଉଡର ମସଲା ଆଡ୍ କର୍ମା। ତ ହଲ୍ଦି ପାଉଡର ଅଧା ଚାମଚ, ଏବେ ନେଇଯିବି ଧନିଆ ପାଉଡର 1 ଚାମଚ, ଜିରା ପାଉଡର 1 ଚାମଚ। ଏବେ ନେଇଯିବି କଲର ମର୍ଚି ପାଉଡର 1 ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଏ। ଆଉ ଇନେ ନେବି ଗରମ ମସଲା 1 ଚାମଚ, ଆଉ ଇନେ 1 ବଡ଼ ଚାମଚ ମୁଇଁ ଚିକେନ ମସଲା ନଉଛେଁ। ଆଉ ସବୁଟାକେ ଆମେ ଭଲ୍ ଭାବେ ଭାଜିଦେମା। ଇନେ ପାଉଡର ମସଲା ଏ, ତ ମୁଇଁ ଟିକେ ଗରମ ପାନି 1ରୁ 2 ଚାମଚ ମୁଇଁ ଏଡ୍ କରିଦେବି ଆଉ ଭାଜବି, ନହେଲେ ଆମର୍ ମସଲାଟା ପୋଡ଼ିଯିବା। ତ ଗରମ ପାନିକେ ହିଁ ୟୁଜ୍ କରବେ ଆପଣ, ଥଣ୍ଡା ପାନି ନି ଦେବେ। ଯଦି ଗରମ ପାନି ଦେବେ ନା ମସଲାରେ, ଦେଖବେ ତାର୍ ଟେଷ୍ଟ ବି ବହୁତ ବଢ଼ିଆ ଆଏସି। ଆମର୍ ମାନେ ଯେନ୍ ଗ୍ରେଭି ଆଏସି ନା, ସେଟା ବହୁତ ବଢ଼ିଆ ହେସି ଗରମ ପାନି ଯଦି ଆପଣ ଦେବେ ହେଲେ। ଆଉ ଇନେ ମୁଇଁ ମସଲାକେ ଭଲ୍ ଭାବେ ଭାଜି ଦଉଛେଁ। ବେଶୀ ପାଣି ନି ଦେବେ ମସଲା ଭାଜଲା ବେଲେ, 1ରୁ 2 ଚାମଚ ଆପଣ ଦେଇକରି ଭାଜବେ। ଇନେ ମସଲା ଆମର୍ ଭାଜି ହେଇଗଲା, ଏବେ ଆମେ କାଣା କର୍ମା, ଚିକେନକେ ଏଡ୍ କରିଦେମା। ତ ମୁଇଁ ଯେନ୍ ମ୍ୟାରିନେଟ୍ କରି କରି ରଖିଥିଲି ଚିକେନଟା, ଇନେ ଏଡ୍ କରିଦେଲି ଆଉ ତାକେ ଭଲ୍ ଭାବେ ଏବେ କଷମା। ଯେତେବେଲେ ଆପଣ ଚିକେନକେ ଏଡ୍ କରବେ ନା, ତ ଗ୍ୟାସର ଫ୍ଲେମଟାକେ ହାଇ କରିଦେବେ। ହାଇ ଫ୍ଲେମରେ ହିଁ ଚିକେନକେ ଆପଣ କଷବେ। ତାର୍ ପାନିକେ ଟିକେ ବାହାରିକି ନି ଦେବେ ଯେତେବେଲେ ଫାର୍ଷ୍ଟ ଆପଣ ଚିକେନକେ ଏଡ୍ କରବେ। ତ ଦେଖବେ ବହୁତ ଟେଷ୍ଟ ଲାଗ୍ସି। ଲୋ ଫ୍ଲେମରେ ଆପଣ କେବେ ବି ଚିକେନକେ ନି ଭାଜବେ। ତ ଇନେ ଦେଖିପାରୁଥିବେ, ମୁଇଁ ହାଇ ଫ୍ଲେମରେ ମୁଇଁ ଚିକେନକେ ପହେଲା କଷିଦେବି, ତାର୍ ବାଦ ମୁଇଁ ଲୋ କରବି। ଲୋ ଟୁ ମିଡିୟମ ଆଞ୍ଚରେ ଆମେ ଚିକେନକେ କଷମା। ଏବେ ମୁଇଁ କଭର କରିଦଉଛେଁ, କଭର କରି କରି ଆମେ ଚିକେନକେ ଆମେ ପକାମା। ତ ଇନେ 5 ମିନିଟ୍ ହୋଇଯାଇଛେ କଭର କରି କରି। ଇନେ ଦେଖିପାରୁଥିବେ, ଚିକେନ ଆମର ଟିକେ ତାର୍ କଲର ଚେଞ୍ଜ କଲାନ। ଏବେ ମୁଇଁ ଗ୍ୟାସର ଆଞ୍ଚଟାକେ ମିଡିୟମ କରିଦେଇଛେଁ। ଆଉ ଇନେ ଦେଖିପାରୁଥିବେ, ତାର୍ ଗ୍ରେଭି ବହୁତ ବଢ଼ିଆ ହଉଛେ। ଏବେ ଆମେ କଭର କରି କରି ଆମେ ତାକେ 15ରୁ 20 ମିନିଟ୍ ଆମେ ତାକେ କଷୁଥିମା। ଆମେ ଯେହେତୁ ଇଟା କଷା ବନଉଛୁଁ, ପାଣି ନି ଦଉଁ, ତ ଏବେ ଲୋ ଟୁ ମିଡିୟମ ଆଞ୍ଚରେ ହିଁ ଆପଣ ଚିକେନକେ ପକାବେ। ତାର୍ ପାନି ଯେନ୍ ବାହାରବା ନା, ସେଇ ପାନିରେ ହିଁ ଆମର୍ ଚିକେନଟା କଷି ହେବା। ତ ଯଦି ହାଇ ଫ୍ଲେମ୍ ଏବେ କରିଦେବେ, ତ କେବେ ବି ଆପଣ ପାନିଟା ଶୁଖିଯିବା, ତ ଆପଣ କେବେ ବି ଆପଣ ଚିକେନକେ କଷି ନି ପାରନ୍, ପାନି ଲାଗ୍ବା ଆପଣକେ। ତ ଆମେ ପାନି ୟୁଜ୍ ନି କରୁଁ ବିଲକୁଲ ବି, ଆମେ ଚିକେନର ପାନିରେ ହିଁ ଆମେ ଇନେ କଷମା ଚିକେନକେ। ତ ଇନେ ଦେଖିପାରୁଥିବେ, ଚିକେନର ପାନି ଟିକେ ଟିକେ ବାହାରୁଛେ ନା, ସେଇ ପାନିରେ ହିଁ ଆମେ ଚିକେନକେ କଷମା। ଏବେ କାଣା ଆମର୍ ଚିକେନଟା ଭଲ୍ ଭାବେ ଟିକେ ସିଝିଗଲାନ, ପୁରା ହାଫ୍ କୁକ୍ ହେଇଗଲାନ। ଏବେ ଆମେ କାଣା କର୍ମା, ଗୁଟେ ଟମାଟରକେ ପୁରା ଛୋଟ୍ ଛୋଟ୍ କାଟି କରି ଇନେ ଏଡ୍ କରିଦେମା। ତାର୍ ବାଦ୍ ଆମେ ଇନେ ଏଡ୍ କରିଦେମା ନୁନ୍। ତ ମୁଇଁ ନୁନ୍ ମ୍ୟାରିନେଟ୍ କଲା ବେଲେ ଦେଇଥିଲି, ତାର୍ ବାଦ୍ ମୁଇଁ ଆଉ ନି ଦେଇ। ତ ଆପଣ ଦେଖିକରି ଇନେ ୟୁଜ୍ କରବେ, କାଏଁଯେ କି ପହେଲା ଆପଣ ଦେଇଥିବେ ନୁନ୍, ତ ଆପଣଙ୍କର ମାନେ ମସଲା ହିସାବରେ ହିଁ ନୁନ୍ଟା ଇନେ ଏଡ୍ କରବେ। ତ ନୁନ୍ ଦେଇକରି ଆଉ ଟମାଟର ଦେଇକରି ଆମେ ଇନେ ଭଲ୍ ଭାବେ ଟିକେ ମିଶେଇ ଦେମା, ଆଉ ଫିର୍ କଭର କରି କରି ଆମେ ତାକେ ଫିର୍ ପକାମା। ତ ଇନେ ମୁଇଁ ନୁନ୍ ଆଉ ଟମାଟର ଦେଇକରି ଭଲ୍ ଭାବେ ଟିକେ ମିଶେଇ ଦଉଛେଁ। ଏବେ ମୁଇଁ କଭର କରିଦେବି, ଆଉ ଫିର୍ ମୁଇଁ ତାକେ ଆଉ 5ରୁ 10 ମିନିଟ୍ ମୁଇଁ ତାକେ ସିଝବାର୍ ଲାଗି ଦେବି। ତ ଇନେ ଦେଖିପାରୁଥିବେ, ଆମର୍ ଟମାଟର ଭଲ୍ ଭାବେ ସ୍ମୁଥ୍ ହେଇଯାଇଛେ, ଦେଖିପାରୁଥିବେ ସିଝି ଯାଇଛେ। ଏବେ ଆମର୍ ଚିକେନ ବି ଲଗଭଗ ପୁରା ସିଝି ଗଲାନ। ଆମେ ତାକେ ଆଉ 5ରୁ 10 ମିନିଟ୍ ପକାମା। ତ ଇନେ ଦେଖିପାରୁଥିବେ ତାର୍ ମସଲା, ବିନା ବଟା ମସଲାରେ ଆମର୍ ଏଇ ଚିକେନଟା ବହୁତ ବଢ଼ିଆ କରି ହେସି। ଆପଣ ଥରେ ଟ୍ରାଏ କରବେ। ଆଉ ବହୁତ ବଢ଼ିଆ ତରିକାରେ ମୁଇଁ ଆପଣକେ ବତେଇଛେ। ଆଉ ଇନେ ଦେଖିପାରୁଥିବେ, ଆମର୍ ଚିକେନ ପୁରାପୁରି ରେଡି ହେଇଗଲାନ। ଏବେ ମୁଇଁ କାଣା କରବି, ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ସର୍ଭ କରିଦେବି। ଆଉ ଆପଣ ଦେଖିପାରିଲେ ତ କେତେ ଜଲଦି ଆମର୍ ଚିକେନ କଷା ବନିକରି ରେଡି ହେଇଗଲା। ତ ଇନେ ଦେଖିପାରିଲେ ତ ଆମର୍ ଛେଚା ମସଲାରେ ବି ବହୁତ ସୁନ୍ଦର ବନିକରି ରେଡି ହେସି ଆମର୍ ଚିକେନ କଷା। ତ ଇନେ ମୁଇଁ ସର୍ଭ କରିଦଉଛେଁ ଗୋଟେ ପ୍ଲେଟରେ। ଆଉ ଆପଣ ଇତାକେ ଗରମ ଗରମ ଭାତ ହଉ, ରୁଟି ହଉ, ନାନ୍ ହଉ, ପୁଡ଼ି ହଉ, ଯାହା ସାଙ୍ଗେ ବି ଖାଇବେ ବହୁତ ଟେଷ୍ଟି ଲାଗ୍ବା। ତ ଇନେ ଦେଖିପାରୁଥିବେ ତାର ଗ୍ରେଭି ଆଉ ତାର କଲର୍ ବି ଦେଖିପାରୁଥିବେ କେତେ ସୁନ୍ଦର ଆସିଛେ। ଆମେ ବିନା ପାନିରେ ବି ଆମେ ଇ ଚିକେନ କଷାଟା ବନେଇଛୁଁ ଆଉ ବିନା ବଟା ମସଲାରେ, ଆଉ ଦେଖିପାରୁଥିବେ କେତେ ସୁନ୍ଦର ହେଇଛେ। ଏବେ ମୁଇଁ ଆପଣକେ ଦେଖାବି ଭିତରଟା ଆମର୍ କେନ୍ତା ସିଝିଛେ ଯେ। ତ ଇନେ ମୁଇଁ ଗୁଟେ ଲେଗ୍ ପିସ୍ଟେ ନେଇଯାଉଛେଁ, ଆଉ ଏବେ ମୁଇଁ ଆପଣକେ ଦେଖଉଛେଁ ଭିତରଟା ଆମର୍ କେନ୍ତା ସିଝିଛେ ଯେ। ଆଉ ଇନେ ଦେଖିପାରୁଥିବେ କେତେ ସୁନ୍ଦର ସିଝିଛେ ଆମର୍ ବିନା ପାଣିରେ ବି, ଆଉ ତାର୍ ଗ୍ରେଭି ବି ଦେଖୁଥିବେ କେତେ ସୁନ୍ଦର ତାର୍ ମସଲା ବି ହେଇଛେ। ଆଉ ଇନେ ଦେଖିପାରିଲେ ତ କେତେ ସୁନ୍ଦର ସିଝିଛେ ଯେ। ତ ଆପଣ ବି ଥରେ ଟ୍ରାଏ କରବେ ଘରେ, ଆଉ ମତେ କମେଣ୍ଟରେ ଜରୁର ସେୟାର କରବେ କି ଆଜିର ରେସିପି କେନ୍ତା ହେଇଥିଲା ଯେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.